ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ବହୁତ ଭଲସେ ଥିବେ। ଆଉ ଇଟା ଦେଖୁନ୍, ଆମେ ବାହାରିଛୁଁ ଗୁଟେ ଜାଗାକେ ବୁଲି ଯିବାର୍ ଲାଗି। ଆଉ କାର୍ ଆସିକରି ମାନେ ଲାଗି ଗଲାନ ଆମର୍ ଘରେ। ତ ଇଟା ଦେଖୁନ୍, ବାହାରୁଛୁଁ ସଭେ। ଆଉ ମେ 29 ତାରିଖର ଥିଲା ଇଟା ଭିଡ଼ିଓ। ତ ସେତେବେଲେ ବହୁତ ଖରା ହଉଥିଲା, ତ ଗାଧି ଯିବାର୍ ଲାଗି ମନ୍ ଲାଗଲା ବେଲେ ଇଟା ଆମେ ସଡ଼ନ୍ ପ୍ଲାନ୍ କଲୁ ହରିଶଙ୍କର ଯିବାର୍ ଲାଗି ଆଉ ବାହାରି ଗଲୁ ଆମର୍ ସେ ପାଖର୍ ଘର୍ ନାନୀର୍ ସାଙ୍ଗେ। ଆଉ ଇଟା ଦେଖୁନ୍, ଭଏସାରେ ଆମେ ଟିଫିନ୍ କରବାର୍ ଲାଗି ଅଟକିଲୁ। ଆଉ ମୁଇଁ ତ କେବେ ଭଏସାରେ ଟିଫିନ୍ ନାଇଁ କରିଥାଇ, ବାକି ଏତେ ମସ୍ତ ଲାଗୁଥିଲା। ବାକି କହେସନ୍ ଫେମସ୍ ବୋଲିକରି ସେନର୍, ବାକି ରିଏଲି ତାର୍ ମାନେ ଭଲ୍ ଲାଗୁଥିଲା। ଆଉ ଇଟା ଆମେ ବାହାରି ପଡ଼ଲୁ ଆଉ ଦେଖୁନ୍, ପହଞ୍ଚି ବି ଗଲୁ ଆମର୍ ଡେଷ୍ଟିନେସନ୍କେ। ଆଉ ଫାଇନାଲି ପହଞ୍ଚିଲୁ। ଆଉ ନିନି ବି ବହୁତ ଉସତ ହଉଛେ। ସେ ସବୁବେଲେ ତାର୍ ବାପାକେ କହୁଥିଲା, ମତେ ବି ସବୁବେଲେ କହୁଥିଲା ନ ଯେ ମାନେ ମତେ ସୁଇମିଂ ପୁଲ୍ରେ ଗୁଧେଇ ନିଅ, ୱାଟର୍ ପାର୍କ ନିଅ ବୋଲିକରି। ତ ଏଇ ଟାଇମ୍ରେ ଆମେ ଭାବଲୁ ଯେ କେମିକାଲ୍ ୱାଟର୍ ଗାଧବାର୍ ଅପେକ୍ଷା ନ୍ୟାଚୁରାଲ୍ ୱାଟର୍ ଗାଧବାର୍ ଭଲ୍ ଏ। ତ ହେନ୍ତା ହିଁ ମନ୍ଦିର୍ ବି ଦର୍ଶନ ହେଇଯିବା ଆଉ ଝରଣାର୍ ପାଏନ୍ ହେନ୍ତା ହିଁ ଥଣ୍ଡା ଲାଗୁଥିସି। ତ ଦେଖୁନ୍, ଏଇ ଟାଇମ୍ରେ ବହୁତ ଇ ଜାଗା ସୁଖା ସୁଖା ଥିସି। ନେକ୍ସଟ ଥର ଆମେ ଯାଇଥିଲୁ ନିନିର୍ ବାଲ୍ ପକାଲା ବେଲେ ବହୁତ ସୁଖା ସୁଖା ଥିଲା, ବାକି ଏଥର ବହୁତେ ପାଏନ୍ ଥିଲା, ଭଲ୍ ଲାଗୁଥିଲା। ଆଉ ଆମେ ଯେବେ ବି ଯାଏସୁଁ, ମାନେ ବହୁତ ଭିଡ଼ ଏକା ଥିସି। ତ ଆଜି ବି ଦେଖୁନ୍, ସମସ୍ତେ ଗାଧବାର୍ ଲାଗି କେତେ ଦୂର ଦୂରିଆରୁ ଆଇସଛନ୍ ଆଉ ବହୁତେ ଭିଡ଼ ଥିଲେ। ତ ଆମେ ପହେଲା ଭାବଲୁ କେନ୍ତା କରି ଗାଧମୁ ବୋଲିକରି। ତ ଟିକେ ଦେଖିଲୁ ଆଉ ଏକା ଗାଧଲୁ, ବହୁତେ ଗାଧଲୁ। ତ ମତେ ବହୁତ ଇଚ୍ଛା ଥିଲା ଯେ ମାନେ ବହୁତ, ମାନେ 12 ବର୍ଷ, 12 କି 13 ବର୍ଷ ପରେ ଇଟା ମୁଇଁ ଗାଧଲି। ବହୁତ ଦିନୁ ମାନେ ମୋର୍ ଗୁଟେ ଭାଇକେ ଯେନ୍ ମୁଣ୍ଡନ କରିଥିଲୁ, ହଁ, ତାର୍ ପରେ ବି ଯାଇଥିଲୁ, ସେତେବେଲେ ଗାଧେଇଥିଲୁ। ବାକି ବହୁତ ଦିନ ପରେ, ବହୁତ ବର୍ଷ ପରେ ଇଟା ମୁଇଁ ଇନୁ ଗାଧଲି। ଆର୍ ଇନର୍ ଶିଲା ପଥର ପୁରା ଫେମସ୍ ଏ। ଯୋନ୍ ସେର୍ ମୁଇଁ ନିନିକେ ଧରିକରି ଏକାନ ଲାଗିଗଲି ଗାଧବାର୍ ଲାଗି ଆଉ ବହୁତ ଏନ୍ଜୟ କଲୁ, ପୁରା ମସ୍ତ ଲାଗଲା। ଏଇ ଜାଗା ବହୁତ ମଜା ଲାଗ୍ସି ସଲିବାର୍ ଲାଗି। ତ ହେଟା ନିନିକେ ମୁଇଁ ଧରିକରି ତାହାକେ ସଲୁଛେଁ। ଆଉ ଯେନ୍ ମାନେ ଗାଧେଇଥିବେ ଜାନିପାରବେ ଇନର୍ ମଜା କାଣା ଏ ବୋଲିକରି। ଆଉ ଇ ସେଲା ପଥର ଏକା ହରିଶଙ୍କରର ଫେମସ୍। ଆଉ ଆମେ ପୁରା 10:30 ବଜେ ପହଞ୍ଚିଲୁ। ଆର୍ ପୁରା ଗାଧଲୁ ନ, କେତେ 1 ବଜେ ତକ୍ ଗାଧଲୁ ପୁରା। ବହୁତେ ଗାଧେଇଛୁ ଆର୍ ଯେତେ ଗାଧଲେ ବି ମନ୍ ନାଇଁ ପୁରୁଥାଇ, ବହୁତେ ବହୁତେ ଗାଧଲୁ। ବାକି ମୁଇଁ ଉପର୍ ଜାଗା ନି ଦେଖିନିଥାଇ, ଉପରେ ବି ମାନେ ଗାଧବାର୍ ଲାଗି ବହୁତ ସୁନ୍ଦର ସୁନ୍ଦର ଜାଗା ଅଛି। ତ ମସ୍ତ ଲାଗଲା, ପୁରା ଶାନ୍ତି ଲାଗଲା ଗାଧେଇ କରି ଇନୁ। ଆଉ ଯେତେ ମନ୍ ଇଚ୍ଛା ଲାଗଲା ସେତେ ପୁରା ଗାଧଲୁ। ହେଲେ ଏତ୍କି ଯେ ମାନେ ନା ଥଣ୍ଡା ହେଲା, ନା ଜର୍ ହେଲା, କିଛି ବି ନାହିଁ। ବହୁତ ବଢ଼ିଆ ଲାଗଲା ଗାଧେଇ କରି। ଆଉ ଆମର୍ ନିନି ବି ବହୁତ ଉସତ ହେଲା ଗାଧେଇ କରି, ତାହାକେ ସଲିବାର୍ ଲାଗି ସେ ବି ମାନେ ନେ ଇଟା ହଉଥାଇ, ମାନେ ଥରି ଯାଉଥିଲା ଥଣ୍ଡାରେ, ହେଲେ ବି ସେ ଗାଧବାର୍ ତାର୍ ଇଚ୍ଛା ଥିଲା ତେ। ତ ସବୁ ଏଟା ଗଧା ପଧା ସାରି କରି ଦେଖୁନ୍, ଏଟା ରେଡ଼ି ହେଇକରି ବାହାରିଲୁ ଦର୍ଶନ କରବାର୍ ଲାଗି। ଆଉ ସବୁ ସାମାନ ପତର ଯେନ୍ ନେଇଥିଲୁ, ସବୁ ଏଟା ଗାଡ଼ିରେ ରଖି ଆସିଲୁ ଆଉ ଫ୍ରିରେ ବୁଲମୁ ଭାବଲୁ। ତ ଏଇଟା ଦେଖୁନ୍, ପୁରା ରେଡ଼ି ହେଇକରି ହଜବେଣ୍ଡ ସାଙ୍ଗେ ଏଇଟା ବୁଲୁଛୁ। ଆଉ ଦେଖୁନ୍ ଭିଉଟା କେନ୍ତା, ଇ ଜାଗା ପୁରା ମନ୍ ଶାନ୍ତି ଜାଗା ଏ। ଆଉ ଏନ୍ତା ଜାଗାକେ ପୁରା ଆସିଲେ କି ଯିବାର୍ କେ ଏକା ମନ୍ ନି ଲାଗେ। ବାକି ଖରା ଟିକେ ବେଶୀ ହଉଥିଲା ଆଉ ବହୁତ ସୁନ୍ଦର ଲାଗୁଥିଲା। ଏବେ ମାନେ ନୂଆ ହେଇଗଲାନ, ଆଗରୁ ତ ଅଲଗା ଥିଲା, ଏବେ ଖରା ଲାଗି ଟିକେ ବାଧୁଛେ ତାର୍ ମାନେ ଇ ଜାଗା। ମାନେ ଚିଉଛେ ଖରାଟା। ଆଗରୁ ଗଛ୍ ମାନେ ଥିଲା ବେଲେ ଜଣା ନି ପଡୁଥାଇ ଖରା ଦିନେ ବି ଆସିଲେ। ତ ଏନ୍ତା କରି ଆମେ ଦର୍ଶନ କଲୁ ଆଉ ବାବାଙ୍କର ବହୁତ ମାନେ ଭଲ୍ ଦର୍ଶନ ବି ହେଲା। ତ ଇଟା ଦେଖୁନ୍, ସମସ୍ତେ ଏକା ଏନ୍ଜୟ କରୁଛନ୍, କେତେ ଭିଡ଼ ଥିଲେ ପୁରା, ମାନେ ସଣ୍ଡେ ଦିନ ସବୁଆଡ଼ୁ ଆସିଥିଲେ। ଆଉ ଇଟା ମନ୍ଦିର ଦେଖୁନ୍। ଆଉ ନିନି ବି ଇଟା ଦେଖୁନ୍, ସେ ଧରଲାନ ଏଟା ପୂଜା କରବାର୍ ଲାଗି, ଆଉ ପୁରା ଏକ୍ସାଇଟମେଣ୍ଟରେ ବାହାରିଛେ। ତ ତ ଯେତେବେଲେ ବି ଟାଇମ୍ ଟିକେ ମିଲୁଛେ, ହେନ୍ତା ବୁଲି ବୁଲା ଯିବାର୍ କଥା। ବାକି ମତେ ତ ବହୁତ ବୁଲବାର୍ ଇଚ୍ଛା ଲାଗ୍ସି, ହେଲେ ହଜବେଣ୍ଡଙ୍କର ଟାଇମ୍ ନାଇଁ। ମାନେ ମୁଇଁ ମୋର୍ ଟୁକେଲ୍ ଲାଇଫ୍ରେ ଯେତେ ବୁଲିଛେଁ ନା, ପୁରା ଏବେ ବିହା ହେଲା ପରେ ବାନ୍ଧି ହେଇକରି ରହିଯାଇଛେଁ ଘରେ, ବିଲକୁଲ୍ ବି ବୁଲି ନା ପାରବାର୍। ବାକି ବୁଲବାର୍ ଲାଗି ମତେ ବହୁତ ପସନ୍ଦ ଲାଗ୍ସି। ଆର୍ ଇ ପାଖେ ନା ନାନୀ ଘର୍ ବି ଅଛନ୍ ଭାଲୁଡୁଙ୍ଗରିରେ, ତ ସେମାନଙ୍କର୍ ଘରକେ ବି ଆମେ ଏଇଥର ଯାଇ ନା ପାରଲୁ, ଟାଇମ୍ ନାଇଁ ହେଲା ବୋଲି। ତ ଏଇଟା ଦେଖୁନ୍, କେତେ ଲମ୍ବା ଲାଇନ୍ ପୁରା ଥିଲେ। ଆଉ ବହୁତ ସୁନ୍ଦର ଲାଗ୍ସି ମନ୍ଦିର୍। ତ ହେନ୍ତା କରି ଯେନ୍କି ମାନେ ପାଖେ ପାଖେ ହେଲେ ବୁଲୁଁ ବୋଲି ଭାବୁଛେଁ। ତ ହେଟା ବହୁତ ଦିନ ହେଲା ଘରୁ ନି ବାହାରିଥାଇ, ମାନେ ବର୍ଷେ ପରେ। ଗଲା ବର୍ଷେ ଏକା ହରିଶଙ୍କର, ନରସିଂହନାଥ ଯାଇଥିଲୁ, ଏଇଥର ବି ଏଇଟା ହରିଶଙ୍କର ଗଲୁ। ଆଉ ଦେଖୁନ୍ ବାବାଙ୍କର କେତେ ସୁନ୍ଦର ଦର୍ଶନ। ଆଉ ମୁଇଁ ମାନେ ଲୁକି କରି ଏଇଟା ଟିକେ ଭିଡ଼ିଓ କରି ନେଇଛେଁ। ନି କରବାର୍ କଥା, ଯେହେତୁ ସେନୁ ଲେଖା ହେଇଛେ ଯେ ଫଟୋ ମନା ବୋଲି। ଆଉ ଏଇଟା ତାଙ୍କର ଭୋଗ ଦେଖୁନ୍, ଆମେ ଫାଷ୍ଟରୁ ଏକା ଟିକେଟ୍ କରି ନେଇଥିଲୁ ଭୋଗର, ତ ଏଇଟା ଖାଇଲୁ ଆଉ ବହୁତ ଭଲ୍ ଲାଗଲା ଭୋଗଟା, ବହୁତ ମାନେ ଭେରାଇଟି ଦେଇଥିଲେ। ପ୍ରସାଦଟା ତ ଯାହା ହେଲେ ବି ମନ୍ ଶାନ୍ତି, ମାନେ ଡାଲମା ଭାତ ଦେଲେ ବି ଶାନ୍ତି ଏ। ତ ଥିଲା ଖିରି, ତରକାରୀ ହେନ୍ତା ଟିକେ ବହୁତ ତିନି ଚାରିଟା ଆଇଟମ୍ସ ଥିଲା, ଭଲ୍ ଲାଗୁଥିଲା। ତ ନିନି ବି କେତେ ଖୁସ୍ ହଉଛେ ଦେଖୁନ୍। ତ ଏଇଟା ଯାହା ଯେତେ ହେଲା ଟିକେ ଟିକେ ମାନେ ସୁଟ୍ କରି ନେଲୁ। ଆଉ ପେଟ୍ ଭର୍ ପୁରା ଖାଇଛୁ ଇନୁ ବି। ତ ଦେଖୁନ୍ ଭୋଗର୍ ଏଇଟା କାଣା କାଣା ସବୁ ଅଛି। ଆଉ ଖାଇ ଖୁଆ ସାରଲୁ। ଆଉ ଇନୁ ଦେଖୁନ୍ ଆମର୍ କୁଇଲତା ମା'ଙ୍କର ଇଷ୍ଟ ଦେବୀ, ଯେନ୍ଟା କି ମା ରାମଚଣ୍ଡୀଙ୍କର ମନ୍ଦିର୍ ବନା ହେଇଛେ। ତ ଇନୁ ଇଟା ଦେଖୁନ୍ ପୂଜା ଟିକେ କରି କଲୁ। ଆଉ ଇନୁ ଟିକେ ରେଷ୍ଟ ନେଲୁ। ଆଉ ଇନୁ ବି ଭୋଗ କହେଲେ ରାନ୍ଧି ଦେସନ୍ ଖାଇବାର୍ ଲାଗି। ତ ଇନୁ ଇଟା ବସିଲୁ। ଆଉ ଦେଖୁନ୍ ଆମେ ଫିର୍ ମାନେ ମୁଇଁ ଉପର୍ ପଏଣ୍ଟଟା ନା ଦେଖିଥାଇ ହରିଶଙ୍କରର। ତ ଆସିଥିଲି ଏତେ ଥର ହେଲେ ଉପରକେ ତାର୍ ମାନେ ନି ଆସିଥାଇ। ତ ଏଇଟା ଉପରକେ ଗଲୁ ଆଉ ଉପରେ ବି ବହୁତ ସୁନ୍ଦର ଜାଗା ଅଛେ। ଆଉ ଏଇଟା ଦେଖୁନ୍ ନିନି ଇଏ କଲୁ ଆଉ ଫଟୋ ଫୁଟା ଉଠଲୁ ଟିକେ, ହେଟା ଦେଖି ଆସିଲୁ। ଆଉ ବହୁତ ଦେଖୁନ୍ ହେ ଉପରୁ ଯେନ୍ ଝରଣା ପାନି ଆସୁଛେ, ହେନୁ ବି ଗାଧୁଛନ୍ ଲୋକମାନେ। ତ ମିସ୍ କରିଦେଲୁ ସେଟା, ଫିର୍ ନେକ୍ସଟ ଟାଇମ୍ ଆସିଲେ ଇନକି ଏକା ଗାଧି ଆସ୍ମୁ। ତ ଭଲ୍ ଲାଗଲା ଏଇଠୁ ଏଇଟା ଫଟୋ ଇଏ କରି କରି ଫିର୍ ଆସିଲୁ ତଲକେ। ବହୁତ ସୁନ୍ଦର ଲାଗ୍ସି ମତେ ତ ପାହାଡ଼ ପର୍ବତ ଇ ଜାଗା ମାନକୁ ଗଲେ କା ଆ ଭଳିଆ ନାଇଁ ଲାଗେ। ଆଉ ଦେଖୁନ୍ କେତେ ସୁନ୍ଦର ଭିଉ, ପୁରା ମସ୍ତ ଲାଗୁଛେ ସବୁ ଦେଖିକରି। ତ ଏଇଟା ଥିଲା ଉପର୍ ହରିଶଙ୍କର, ତାର୍ ମାନେ ଉପର୍ ଭିଉଟା। ଆଉ ସବୁ ଜାଗାରେ ଏକା ଲୋକମାନେ ଗାଧୁଛନ୍, ସବୁ ଜାଗାରେ ଏନ୍ଜୟ କରୁଛନ୍ ସଭେ। ମୁଇଁ ଯେବେ ବି ଆଇଛେଁ, ଇତକ୍ ଆଇଛେଁ, ଇତାନୁ ଆଗକେ ଆର୍ କେବେ ନାଇଁ ଯାଇ। ତ ମୁଇଁ ଭାବୁଥିଲି ଇତକ୍ ଅଛେ ବୋଲିକରି, ବାକି ଉପରେ ବି ବହୁତ ସୁନ୍ଦର ଅଛି ଝରଣାଟା। ଆଉ ଏଇଟା ମନ୍ଦିର୍ ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଆଉ ମତେ ତ ଫଟୋଗ୍ରାଫି ଆଉ ଭିଡ଼ିଓ ଇଏ ମାନେ ଯେତେ ମାନେ କରିଛେଁ ଯେ ସେତେ ଭିଡ଼ିଓ ଦେଇ ନାଇଁ ପାରବାର୍। ବାକି ଯେନ୍କି ଗଲେ ମେମୋରି ଫୁଲ୍ ହେଇଯାଉଛେ ଭିଡ଼ିଓରେ। ଆଉ ନିନି ଏଇଟା ଦେଖୁନ୍, ହରିଣ ସାଙ୍ଗେ ହେଟା ବନା ହେଇଛେ ଯେ ହେନୁ ବସିଛି। ଆଉ ହେଟା ନାଚୁଥିଲା, ବ୍ୟାକଗ୍ରାଉଣ୍ଡରେ ସାଉଣ୍ଡ ମାନେ ମ୍ୟୁଜିକ୍ ବାଜୁଥିଲା। ଆଉ ଏବେ ଦେଖୁନ୍ କେନ୍ତା କେଚେଡ଼ା କରିଦେଲେନ, ସବୁ ଭାଙ୍ଗି ଭୁଙ୍ଗା ଦେଲେନ। ଆଉ ଏଇ ଦେଖୁନ୍ କେତେ ଏନ୍ଜୟ କରୁଛେ ସେ ଜାଗାରେ ଯେ। ତ ଫିର୍ ଇଟା ଆମେ ହରିଶଙ୍କରରୁ ବାହାରି ଗଲୁ, ଆଉ ପାଖେ କନ୍ଦ୍ରାଭଟା ଯେନ୍ ମନ୍ଦିର୍ ଜଲ୍ ମହାଦେବ୍ ବୋଲସନ୍, ସେ ଜାଗା ବି ମୁଇଁ କେବେ ନି ଦେଖିଥାଇ। ବାକି ସେ ଜାଗାକେ ବି ଆସ୍ଲୁ, ଇଟା ଦେଖୁନ୍। ଆଉ ଭଲ୍ ଲାଗଲା ଇନୁ ବି ହେନ୍ତା ମାନେ ସେ ଗୁଟେ ପାହାଡ଼ ଏକା ନ, ହରିଶଙ୍କର ଯେନ୍ ସବୁ ଇଟା ଲାଗିଛେ ପାହାଡ଼ ମାନେ। ତ ସେ ପାହାଡ଼ ତଲେ ବି ଇଟା ଶିବ ମନ୍ଦିରଟେ ବନା ହେଇଛେ, ବହୁତ ସୁନ୍ଦର। ବାକି ଯେନ୍ ଜାଗାରେ ସ୍ଥାପନା ମନ୍ଦିର ବନା ହେଇଛେ, ତାର୍ ଉପରକେ ତାର୍ ମାନେ ରିଏଲରେ ଅଛନ୍, ଜଲ୍ ଭିତରେ ମାନେ ଶିବ ମହାପ୍ରଭୁ ଅଛନ୍, ତାକର୍ ଲିଙ୍ଗଟା। ତ ତ ସେ ଜାଗାକେ ଯିବାର୍ ଲାଗି ହେଲେ ଚାଲିକରି ଯିବାର୍କେ ପଡ଼୍ସି। ଆର୍ ଆମକୁ ଅନ୍ଧାର୍ ହେଇଯାଇଥିଲାନ, 5 ବଜେ ଏଇଟା ଯେହେତୁ ଆସ୍ଲୁ, ସେନ୍କେ ଗଲେ 6 ବାଜି ଯାଇଥିତା। ତ ସେ ଭିତର୍କେ ଆଉ ନାଇଁ ଯାଇନ, ସେ ମାନେ ଯେନ୍ ଝରଣା ପାଣି ଭିତରେ ଅଛେ, ସେଟା 1 କିଲୋମିଟର ଇ ମନ୍ଦିର୍ନୁ। ତ ସେ ଭିତର୍କେ ନାଇଁ ଯାଇ ଇନୁ ଏକା ବାହାରୁ ଇନୁ ମନ୍ଦିର୍ନୁ ଦର୍ଶନ କଲୁ ଆଉ ଗଲୁ। ତ ଇନୁ ବି ବହୁତ ସୁନ୍ଦର ଲାଗଲା, ସବୁ ପୁରା ଝରଣାର ସାଉଣ୍ଡ, ମାନେ ପାନି ବହୁତ ଭଲ୍ ଲାଗଲା। ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ତାର୍ ଆଗ୍କେ ନା ଅଛେ ସେ ଜଲ୍ ମହାଦେବ୍ ଅଛନ୍ ରିଏଲ୍ରେ, ଯେନ୍ ପାଏନ୍ ଭିତରେ ବହୁତ୍ ଟି ଲିଙ୍ଗ ଅଛନ୍ ପରି। ମୁଇଁ ତ ନାଇଁ ଦେଖବାର୍ ତେଲ୍, ବାକି ସେନ୍ତା କହୁଛନ୍। ତ ଏଇଟା ଆମେ ପାଖେ ପାଖେ ଯେନ୍ ମନ୍ଦିର୍ ଅଛେ, ଏଇଟା ବୁଲାବୁଲି କଲୁ। ଆଉ ମନ୍ଦିର୍ ଉପରେ ବି ମନ୍ଦିର୍ ମାନେ ଅଛନ୍, ଦେଖୁନ୍ ବନା ମାନେ ଉପରେ ଅଛନ୍। ତ ତଲେ ଶିବ ଅଛନ୍ ଆଉ ଉପରେ ସୂର୍ଯ୍ୟ, ଦୁର୍ଗା ମନ୍ଦିର୍ ସବୁ ଅଛି, ମନ୍ଦିର୍ ଉପରେ ମନ୍ଦିର୍। ତ ଏଇଟା ବାହାରୁ ଏକା ଦର୍ଶନ କଲୁ। ତ ଏଇଟା ଫିର୍ ଆମେ ସେନୁ ବାହାରି ଆସ୍ଲୁ। ଆରୁ ତାର୍ପରେ ଏଇଟା ଦେଖୁନ୍ ପାଟନାଗଡ଼ର ମାନେ ଏଇଟା ଦଶମତୀ ମନ୍ଦିର୍, ଯେନ୍ଟା ରଜାଘର୍ ଭିତରେ, ରଜାଘର୍ ଇଷ୍ଟ ଦେବୀ। ତ ଏଇଟା ଟିକେ ବୁଲ୍ଲୁ, ମା'ଙ୍କର୍ ଦର୍ଶନ କଲୁ। ଆଉ ଇ ପାଟନାଗଡ଼ର ମନ୍ଦିର୍ ମାନେ ବି ମୁଇଁ କେନ୍ସିଟା ନା ପାଟନେଶ୍ୱରୀ ଦେଖିଥିଲି, ନା ଦଶମତୀ ମନ୍ଦିର୍। ଇନର୍ ମନ୍ଦିର୍ ମାନେ ମୁଇଁ ନାଇଁ ଦେଖିଥାଇ, ଖାଲି ନଘରିଆନ୍ ଯେନ୍ ମା ଅଛନ୍ ସେଟା ଦର୍ଶନ କରିଥିଲି। ତ ଏଇଟା ଦେଖୁନ୍ ରଜା ପ୍ୟାଲେସ୍ ଭିତରେ ମାନେ ମା'ଙ୍କର୍ ମନ୍ଦିର୍ ଅଛି ଆଉ କେତେ ସୁନ୍ଦର ହେଇଛେ ପ୍ୟାଲେସ୍ ଦେଖୁନ୍। ଆଉ ଏଇଟା କେଭି ସିଂ ଦେଓର ଘର୍। ତ ତାଙ୍କର୍ ଏଇଟା ବଢ଼ିଆ ଛୁଆମାନଙ୍କର୍ ଖେଲବାର୍ ଲାଗି ବି ବହୁତ ସୁବିଧା ଏଇଟା ହେଇଛେ, କରିଛନ୍। ଆଉ ବହୁତ ସୁନ୍ଦର ଲାଗଲା ତାକର୍ ଗାର୍ଡେନ୍ ବୁଲିକରି। ଆଉ ଯେନ୍ ମନ୍ଦିରର ସେ ଯେନ୍ ଅଛନ୍ ସଭେ ମାନେ ଜଗୁଆଲି ମାନେ ଏଇଟା ସବୁ ଦେଖେଇଦେଲେ। ଆଉ ଆମ୍ ଦେଖୁନ୍ କେତେ ପଡ଼ିଥିଲା, ପୁରା ଆମ୍ ପଡ଼ିକରି କିଏ ନଉ ବି ନି ଥାଇ। ଆଉ ମା'ଙ୍କର୍ ମନ୍ଦିର୍ ବି ବହୁତ ସୁନ୍ଦର ଲାଗଲା, ବହୁତ ଭଲ୍ ଦର୍ଶନ ହେଲା, ଶାନ୍ତି ଲାଗଲା। ଆର୍ ମା'ଙ୍କର୍ ପାଟନେଶ୍ୱରୀ ଦେବୀଙ୍କର୍ ବି ଦର୍ଶନ କଲୁ। ଆଉ ସେନୁ ସାଇଡ଼୍ରେ ଶିବ ମନ୍ଦିର୍ ଅଛନ୍, ତ ଲୁକା ଗଣେଶ ବି ଦେଖଲୁ, ବହୁତ ସୁନ୍ଦର ଲାଗଲା। ଆର୍ ତାର୍ପରେ ଘରକେ ଏଇଟା ରିଟର୍ନ କଲୁ। ଏଇଟା ଥିଲା ଆମର୍ ହରିଶଙ୍କର ଟୁର୍। ଆଉ ଇନୁ ଏକା ମୋର୍ ଭିଡ଼ିଓ ଏଣ୍ଡ ହଉଛେ। ଜୁହାର, ଜୟ ମା ସମଲେଇ।